ହ୍ୟାଲୋ ସାଙ୍ଗମାନେ, ନମସ୍କାର, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ବି ଭଲ୍ରେ ଅଛୁଁ। ଆଉ ଟାଇମ୍ ଦେଖ, ଟାଇମ୍ ଦେଖ, ରାତି ଇଟା ହେଇଗଲାନ 10:15। 10:15 ହେଇଗଲାନ। ଆଉ ଆଜି ମୁଇଁ ବ୍ଲଗ୍ଟା ଏବେ ଇଟା ଷ୍ଟାର୍ଟ କରୁଛେଁ। କାହିଁ ଲାଗି ନା କାଲ୍କି ଅଛେ ଆମର୍ ପୋ ଜଉତିଆ। ଆମର୍ ଇଆଡ଼େ ପଶ୍ଚିମ ଓଡ଼ିଶାରେ କରସନ୍ ପୋ ଜଉତିଆ, ଭାଇ ଜଉତିଆ କରସନ୍, ତ କାଲ୍କି ପୋ ଜଉତିଆ। ଇଟା ପୋ ଜଉତିଆ ଲାଗି ଗୁଟେ ଶାଢ଼ୀ ଆନଛନ୍। ଦେଖ, ପାଟ ଶାଢ଼ୀ, ଆମର୍ କଟନ୍ ପାଟ, କେନ୍ତା ଦିଶୁଛେ ଦେଖୁନ୍, ଟେରାକୋଟା ଡିଜାଇନ୍ ହେଇଛେ। ଆଉ ତ ଦେଖୁନ୍, ଇଟା ହେଇଛେ ଟେରାକୋଟା ଡିଜାଇନ୍। ଲାଇଟ୍ଟା ଅନ୍ କଲି, ଅନ୍ଧାର ଦିଶୁଥିଲା ଯେ। ଆଉ ଏଟା ପ୍ୟାକିଂ ପତର୍ ବି କରୁଛେଁ, କରିଦେଇଥିବି ଆଜି କିନି, କାଲ୍କି ତ ଉପାସ ପୁରା, ତ କରି ନାଇଁ ପାରଁ ବୋଲିକିରି କିନି। ତରାବୁରା ହେଇକିରି ବି ନାଇଁ ଜାନେ ବାପା। କାଲ୍କି ଆଜି ଯିବାର ଥିଲା ଆମର୍ ହେଲା, ତ ଆଜି ସେକେଣ୍ଡ ହାଫ୍ରେ ଯିବାର ଥିଲା, ତ ନାଇଁ ହେଲା, ତ କାଲ୍କି ଉପାସ ଥିବି ବି, କାଲ୍କି ଯିମୁ। ଯାଇକି ତ ରାତି ପୂଜା କରସନ୍, ରାତି ପୂଜା କରସନ୍ ବୋଇଲେ ଠିକ୍ ତ ପହଞ୍ଚିମୁ 3ଟା-4ଟାରେ ବି ହେବା। ତ ଏଇଟା ଆଜି ଯାଇଥିଲି ସେ ମୋର୍ ସାଙ୍ଗ ନିକି, ସେ ବ୍ଲାଉଜ୍ ଦେଇଥିଲି ତାହାକେ ସିଲାବାର୍ ଲାଗି ବୋଇଲେ, କିନ୍ତୁ ତାର୍ନୁ ଆନଲି। ଆଉ ଏଇଟା ଶାଢ଼ୀଟା କେନ୍ତା ଦିଶୁଛେ ଦେଖୁନ୍। ଆଉ ଇଟା କାଲ୍କି ନୂଆ ଶାଢ଼ୀ ପିନ୍ଧିକିରି ବି ଫାର୍ଷ୍ଟ ଟାଇମ୍ ଇଟା କରବି କିନି, ପହେଲେ ନାଇଁ କରିଥେ ପୋ ଜଉତିଆ, ତ ଇଟା ଫାର୍ଷ୍ଟ ଟାଇମ୍ କରବି। ତ ଇଟା ନୂଆ ଶାଢ଼ୀଟେ ଆନିଛେଁ। ଆଉ ଇଟା ଅଧା ପ୍ୟାକିଂ ପତର୍ କରିଛେଁ। ଏବେ ଯାଉଛେଁ ମୁଇଁ ଟିକେ ମେହେନ୍ଦି ମାଖିବି। ପ୍ୟାକିଂ ପତର୍ ଅଧା କରି ସାରିଛେଁ, କାଲ୍କି ଟିକେ ଯେନ୍ ଯେନ୍ଟା ବାକି ଥିବା କରବି। ବେଶୀ ଦିନ୍ ଲାଗି ତ ନାଇଁ, 2 ଦିନ୍ ଲାଗି ଯିମୁ, ତ ଅଧା ପ୍ୟାକିଂ ସରିଛେ ଆଉ ଅଧା ବାକି ଅଛେ। ଏବେ ଯାଉଛେଁ ଇଟା ମୁଇଁ ମେହେନ୍ଦି ଟିକେ ଆଗ ହାତରେ ଲଗାବି। ଆଉ ତ ଦେଖୁନ୍, ଇଟା ଆମର୍ ଆୟାନ ତ ଶୋଇଲାନ, ଆଉ ଆମର୍ ଆୟାନ ବାପା କାଣା ଟିକେ ଢୁଁଢ଼େଇ ଢୁଁଢ଼ା ହଉଛନ୍। କାଣା ଖୋଜୁଛ ହୋ? କାଁଜେ ଗୁଟେ ପାଟିରେ ଭର୍ତିଛନ୍। ଖାଇ ସାରିଲା ପରେ କିଛି ଯଦି ନାଇଁ ଭର୍ତିଲେ ବୋଇଲେ ତାକର୍ ମନ ଶାନ୍ତି ନାଇଁ ହୁଏ। ଖଟ ଖୁଟା ପାରବେ ଏଛେନକା ବାହାରେ ସେ। ଗରମ ଲାଗୁଛେ ପୁରା ଏତେ ନାଇଁ କହନ। ବର୍ଷା ଟିକେ ହେଇଛେ ବି, ଆଜି ଜୋରେ ବର୍ଷା ହେଲା ଆମର୍ ଆଡ଼େ ହେଲେ ବି। ମୁଇଁ ମେହେନ୍ଦି ଟିକେ ଲଗାବି ଆୟାନ ବାପା, ହେଲା, ତମେ ଟିକେ ମୋର୍ ଭିଡ଼ିଓ ଟିକେ କରବ। କାଁ ବୋଲଛ? ହେନ୍ତା ବୋଇଲେ ହେବା। ତ ଆଜି ଯିମୁ ବୋଲିକିରି କିନି ପୁରା ମୁଇଁ ଟୋଟାଲ୍ ସବୁ ପୁରା ମାଜି ମୁଜାକି ରଖିଦେଇଥିଲି। ଆଉ ଖାଲି ଯେନ୍ ଇଛିନକା ଏଟା ବି ରାନ୍ଧଲି ବୋଇଲେ କିନି ଭାତ, ଆଉ ଭାତଟା ଖାଲି ରାନ୍ଧିଲି। ଆଜି ଆସିଥିଲେ ଆମ ଘରକେ ମୋର୍ ବାପା ହୁରେ କିନି, ବୃନ୍ଦାବନ ଯାଇଥିଲେ ଯେ ଆସିଥିଲେ ବୋଇଲେ କିନି, ରାନ୍ଧିଥିଲି ତୁନ ତରକାରୀ ସବୁ ଥିଲା, ଖାଲି ଭାତ ଟିକେ କଲି। ଆଉ ମୁଇଁ ଆପଣମାନଙ୍କୁ ଗୋଟେ ଜିନିଷ ଦେଖାବି ହେଲା, ଏଇଟା ଗୋଟେ ଜିନିଷ, ଗୋଟେ ମିଠା ଦେଖାବି, ଯେନ୍ଟା କି ଏଇଟା ମୋର୍ ବାପା ଆନିଛନ୍ ବୃନ୍ଦାବନରୁ। ଦେଖୁନ୍, ଏଇଟା ହଉଛେ ସେ ମିଠା, ବୃନ୍ଦାବନର ମିଠା। ଦେଖୁନ୍, ଏତେ ମାନେ ଭିତରେ ପୁରା ଖାଲି କିନି ପୁରା ସେ ଚିନି ସେଟା ପୁରା ଭର୍ତ୍ତି, ପୁରା ମାନେ ପୁରା ଜୁସି ଜୁସି ପୁରା ସେନ୍ତା ଲାଗୁଛେ, ବହୁତ ଟେଷ୍ଟ ଲାଗୁଛେ। ଯେନ୍ତି କି ଆମର ସେ କଖାରୁ ନାଇଁ, ଆମର ପଶ୍ଚିମ ଓଡ଼ିଶାରେ କଖାରୁ କହିସନ୍ ଯେନ୍, କଖାରୁ ଲେଖାନ୍, ମାନେ ସେ କଖାରୁ ଟାଇପ୍ର ଲେଖାନ୍ ଦିଶୁଛେ ପୁରା। ଦେଖ, ଖାଇଲେ ବି ଯେ ହି କହେବା କି କଖାରୁ ଭିତରେ ମାନେ ଚିନି ରସ ଭର୍ତ୍ତା ହେଇଛେ ପୁରା ହେନ୍ତା, ଆଉ ଟେଷ୍ଟ ପୁରା ବଢ଼ିଆ ଲାଗୁଛେ। ତ ଏଇଟା ସେନର୍ ପ୍ରସାଦ କହୁଛନ୍, ସେନର୍ ଲଡୁ, ସରି, ସେନର୍ ମିଠା ଏଇଟା ପରେ। ବୋଇଲେ ମୋର୍ ବାପା ଯେନ୍ ଆଜି ଆସିଥିଲେ, ଇନେ ଉତରଲେ କିନି, ତ ଇନେ ଉତରଲେ, ଏଇଟା ସବୁ ଦେଇ ଦୁଆ କରି ସେମାନେ ଗଲେ। ତ ହେଥିଗୁନୁ ଆଜି ସମସ୍ତ ଖାଇବାରଟା ସବୁ ବନେଇଥିଲି ବୋଇଲେ ଆମର ସବୁ ବଲି ଥିଲା, ଖାଲି ରାତ ବେଲେ ପୁରା ଭାତ ଟିକେ କଲି ଖାଲି, ଆଉ ଖାଇଦେଲୁ। ଯିବାର ଥିଲା ତ ଏନ୍ତିରେ ବି କ୍ୟାନସେଲ୍ ହେଇଗଲା ବୋଇଲେ ଭାତ ରାନ୍ଧିଲି, ନାହେଲେ ତ ତୁନ ତରକାରୀ ସବୁ ଧରିକି ଘରକେ ପଲେଇଥିତି ଯା। କାଁ ଫିକି ଦେବ ହେଲେ ହେତ୍କିଟେ, ନାହେଲେ ନାଇଁ ପଛେ। ବୋଇଲେ ହେନ୍ତା କଥା ନା, କାଣା କର୍ମା। ତ ମତେ ଆୟାନ ବାପା ହୁରି ଆନି ଦେଇଛନ୍ ମେହେନ୍ଦି, ଏଦେ ମାଖବ ବୋଲେ। ତ ଗୁଟେ ତ ମାଖିବି ମୁଇଁ। ଆଉ ତ ଇଟା ଦେଖୁନ୍, ବାବୁର୍ ଲାଗି ବି ନୂଆ ଡ୍ରେସ୍ ଅଛେ। ତ ଇଟା ଥିଲା ବୋଇଲେ ଆଉ ନାଇଁ ଆନି ବାବୁର୍ ଲାଗି ନ, ଇଟା ଇଏ କରିଦେବି। ଫୁଲ୍ ପ୍ୟାଣ୍ଟ ସାର୍ଟଟା। ଆଉ ମୋର୍ ଶାଢ଼ୀ କେନ୍ତା ଲାଗୁଛେ ଯେ କମେଣ୍ଟ କରିକିରି କହିବେ। ପିନ୍ଧିଲେ ଦେଖାବି ହେଲା। ଦେଖୁନ୍ ସାଙ୍ଗମାନେ, ମୁଇଁ ଟିକେ ମାମାଅର୍ଥର ଫେସିଆଲ୍ କିଟ୍ ନେଇଛେଁ। ଏଟା ଫେସିଆଲ୍ ଟିକେ ଆଗ କରବି, ତାର୍ ପରେ ମେହେନ୍ଦି ମାଖିବି। ତ ଯାଉନ୍ ଟିକେ ଆଗ ଫେସିଆଲ୍ କରିଦେମା। ଟାଇମ୍ ନାଇଁ ହେଲା ଆଗରୁ କରବାର୍ ଲାଗି ବୋଇଲେ କିନି, ହେଥିରୁ ନାଇଁ କରିନ, ତ ଆଜି କରିଦେସି। ଆଉ ତାପରେ କରି ସାରଲେ ତାର୍ ପରେ ମେହେନ୍ଦି ମାଖମା। ରାତି ଆଜି ନାଇଁ ଶୁଆନ ଲେଖା ଲାଗଲାନ ମତେ। ତ ଏଥିରେ ଦେଖ, ଷ୍ଟେପ୍ 1, ଷ୍ଟେପ୍ 2, ଷ୍ଟେପ୍ 3 ଲେଖାନ୍ କି ପୁରା ଛଅଟା ଅଛେ। ତ ଷ୍ଟେପ୍ 1 ଆଘ ଏଟା ମାଖିବି, ତାରପରେ ଦେଖ ଷ୍ଟେପ୍ 2, ତାରପରେ ଷ୍ଟେପ୍ 3, ଷ୍ଟେପ୍ 4 ମସାଜଟା ଏଇଟା। ଆଉ ମାସ୍କଟା ହଉଛେ 5ରେ ଆସୁଛେ। ଇ ବାୟା ଠିପି କାହିଁ ଗଲା ରେ? ଠିପି ବି ନାଇନ, କାହିଁ ଗଲା ଯେ? ଠିପିଟା ଗଲି ପଡ଼ିଛେ। ତ ଫାର୍ଷ୍ଟ ଆଘ ଷ୍ଟେପ୍ 1ଟା ଆଘ ଏଟା, ଷ୍ଟେପ୍ 1ଟା ଆଘ ଲଗେଇ ସାରେ। ତ ଫାଇନାଲି ଦେଖୁନ୍ ସାଙ୍ଗମାନେ, ମୋର୍ ଫେସିଆଲଟା ସରିଗଲା। ଆଉ ଦେଖୁନ୍ ଏବେ କେନ୍ତା ଦିଶୁଛେ ଯେ। ତ ଟାଇମ୍ ହେଇଗଲାନ ଏବେକା 11:20 ହେଇଗଲାନ। ତ ଯାଉଛେଁ ମୁଇଁ ଏଛେନ୍ ମେହେନ୍ଦି ଟିକେ ଲଗାବି। ଆଉ 12 ବାଜି ଯିବା ଲେଖାନ୍ ଲାଗଲାନ ଆଜି। ଦେଖୁନ୍ କେତେଟା ଟାଇମ୍ ହଉଛେ ଯେ। ତ ଚାଲୁନ୍ ଏବେ ମେହେନ୍ଦି ଲଗାମା, ମେହେନ୍ଦି। ତ ଦେଖୁନ୍ ସାଙ୍ଗମାନେ, ଏଇଟା ମୁଇଁ ମେହେନ୍ଦି ଡିଜାଇନ୍ ବାଛି ସାରିଲିନ, ଏଇ ମେହେନ୍ଦି ଡିଜାଇନଟା ଏଇଟା ମାଖିବି। ସହଜ ଲାଗୁଛେ ଏଇଟା। ତ ହାତରଟା କରି ଜାନବି କି ନାଇଁ ଯେ, ଏଇ ଆଙ୍ଗୁଠି ମାନ କେଜାନେ, ଇଟା ତ କରି ଜାନବି ଲେଖାନ୍ ଲାଗୁଛେ। ତ ଚାଲୁନ୍ ଟ୍ରାଏ କର୍ମା, ହଉଛେ କି ନାଇଁ ଯେ ଦେଖମା। ଆମର୍ ଆୟାନ ଉଠି ପଡଲାନ ଆର୍ କାଁ ବୋଲଛେ ମତେ ଦେଖୁନ୍। ବାବୁ, ଆପାଇ କରବି ଆ, ଆପାଇ କରବି ଆ, ଆ ଲେପବି ଆ, ଆ। ହଁ, ହାତ ଧୁଇ ଦେ ମତେ ବୋଲୁଛେ। ତ ଦେଖୁନ୍, ଇଟା ଏତ୍କି ମାଖିଛେଁ ଇଟା। ଆଉ ମୋର୍ ପୁଅ ବୋଲଛେ, ମା ହାତ ଧୁଇ ଦେ। ତ ଆ, ଆପାଇ କରବି ଆ। ହାତ ଧୁଇ ଦେବି? ଇଏ ବା ଦେଖ ତ, ଯେ ଇଟା ଲାଗବା ଯେ ହାତ ଧୁଇ ଦେବି। ନାଇଁ, ହାତ କେନ୍ତେ ଧୁଇବି ପୁଅ? ହାତ ପାଇ କରବି ଆ। ନାଇଁ ପାରା ମୁଇଁ। ତ ଫାଇନାଲି ସାଙ୍ଗମାନେ ଦେଖୁନ୍, ମୋର୍ ମେହେନ୍ଦି ମଖା ସରଲା। ଗୁଟେ ଦେଖିଥିଲି ଗୁଟେ, ଆଉ ଇନେ ଆଉ ଗୁଟେ ଫୁଲ୍ ହବାର୍ କଥା, ମୋର୍ ହାତରେ ନାଇଁ ଧଇଲା, ତ ଯେନ୍ତି ହେଲା ହେନ୍ତି ମାଖି ଦେଇଛେଁ। ଆଉ ଦେଖୁନ୍, ଏକ୍ଚୁଆଲି ମାଖି ନାଇଁ ଜାନସି, ଯେନ୍ତି ହେଇଛେ ହେନ୍ତି ମାଖି ଦେଇଛେଁ। ଆମର୍ ଆୟାନ, ଦେଖୁନ୍, ଆମର୍ ଆୟାନକେ, ସେ ଉଠିକିରି ମୋବାଇଲ୍ ଦେଖୁଥିଲା। ତ ହେଇଗଲାନ, ଟାଇମ୍ 12ଟା ହେଇଗଲାନ। ତ ଆୟାନ ବି ଆମର କାନ୍ଦଲାନ। ତ ଗୁଡ୍ ନାଇଟ୍, ବାଏ ବାଏ, ସକାଲୁ ଯାଇକିରି ଫିର୍ ଭେଟ୍ ପଡ଼ମା।